ବଏଲେ ଏ ପିଲା, ଆଉ ଗୋଟେ କଥା ତମକୁ ପଚରାମି। ମତେ ପଚରାବ? ହଁ। ମତେ ନାଇଁ ପଚରନ ଗୋ ମାଇ, ଘରକେ ନିଅ। ଇ ପ୍ରେମ ଭାବକୁ ନାଇଁ କର ମନା। ଏ ଗୋ, ତମେ ଦୁଇଟା ପିଲା ମତେ ପ୍ରେମ କରବ ଯେ ମୁଇଁ ବଚବି। ହଏ ଗୋ ମାଇ, ପ୍ରେମ, ଓଡ଼ିଆରେ କହିଲେ ପ୍ରେମ, ଆଚ୍ଛା, ଆଚ୍ଛା। ଇଂରାଜୀରେ କହିଲେ ଲଭ, ହିନ୍ଦୀରେ କହିଲେ ପ୍ୟାର, ହଁ, ହଁ। ତେଲୁଗୁରେ କହିଲେ ପ୍ରେମା କାୱାଲି। ହଁ। ଆର୍ ସଂସ୍କୃତରେ କାଣା କହେସନ୍? ଗଣିତରେ 1, 4, 3। ଆରେ ଭୂଗୋଳରେ? ଭୂଗୋଳରେ ତମେ କହ। ହେଟା I miss. ମାଇ ଗୋ, ହଁ। ପ୍ରେମ ଆମେ ସମସ୍ତଙ୍କୁ କରୁଛୁ ଗୋ ମାଇ। ହଁ, ହଁ। ହେଲେ ମୁଇଁ ତମକୁ ଅଟୁଟ ପ୍ରେମ କରୁଛି। ତମେ ଗୁଟେ ଏକ୍ସଟ୍ରା ପ୍ରେମ। ପ୍ରେମ ଅନେକ ପ୍ରକାର ପ୍ରେମ ଥିସି। ହଁ, ହଁ। ଭାଇ ଭଉଣୀ ପ୍ରେମ ଥିସି, ହଁ। ମା ବାପା ପ୍ରେମ ଥିସି, ଆଉ ସ୍ତ୍ରୀ ପୁରୁଷ ଗୁଟେ ଅଲଗା ପ୍ରେମ ଥିସି। ମାଇ ଗୋ। ତମେ କେନ୍ ପ୍ରେମ କରୁଛ? ପ୍ରେମରେ, ପ୍ରେମ କେତେବେଳେ କାହା ସାଥେ ହୁଏ, ପ୍ରେମିକ ତ ନିଜେ ଜାଣେ ନା। ହଁ। ହୃଦୟକୁ କିଏ ଚୋରି କରେ, କିଏ ହୃଦୟ ବି ନିଜେ ଜାଣେ ନା। ଜାଣେ। ପ୍ରେମରେ ପଡ଼ିରେ ଓଠ ତଳିରେ କଥା କହେ ସିନା ଆଖି ପତା। ଆଖିରେ ଆଖିରେ ଭାଙ୍ଗି ଦିଏ ଜଣେ ନୀରବତା। ନୀରବର ସ୍ୱପ୍ନ ଏତେ ସ୍ୱପ୍ନ ଦିଏ, ସପନ ତ ନିଜେ ଜାଣେ ନା। ଆହା। ପ୍ରେମ କେତେବେଳେ କାହା ସାଥେ ହୁଏ, ପ୍ରେମିକ ତ ନିଜେ ଜାଣେ ନା। ଜାଣେ। ଏମିତି କି କେହି ମଣିଷଟେ ନାହିଁ, ଥରେ କରି ନାହିଁ ପ୍ରେମ ଯିଏ। ହଁ। ଥରେ ନା ଥରେ ଏ ପ୍ରେମ ଋତୁ ଆସି ଜୀବନରେ ରଙ୍ଗ ଭରି ଦିଏ। ଜୀବନରେ ରଙ୍ଗ କେତେ ଥର ଭରେ, ପ୍ରେମିକ ତ ନିଜେ ଜାଣେ ନା। ପ୍ରେମ କେତେବେଳେ କାହା ସାଥେ ହୁଏ, ପ୍ରେମିକ ତ ନିଜେ ଜାଣେ ନା। ପ୍ୟାର ମୋହବ୍ବତ ଧୋକା ଆର୍ ପସ୍ତେଇ ହେବାଟା ପକ୍କା। ନାଇଁ ଗୋ ମାଇ, ଇ ପ୍ରେମ ଭାବକୁ ନି କର ମନା, ସେ କଥାକେ ନି କର ମନା, ସଜନୀ ମାନି ଯ ମନା, ସଜନୀ ମାନି ଯ ମନା। ଏ ଛୁଆ ପିଲା କେନ୍ତା ଏସନ୍ ଦେଖୁଛ ଗୋ ବନି? ଇ ପ୍ରେମ ଭାବକୁ ନି କର ମନା, ପ୍ରେମ ଭାବକୁ ନି କର ମନା ଗୋ ମାଇ, ମାନି ଯା ସୁନା ଧନ ଗୋ, ମାନି ଯା ସୁନା। କାଏଁ ହେଲା ବତ୍ସ ଗୋ ପିଲା? ତମେ ବି ନାଚ। ଆଗୋ ପ୍ରେମ ବୋଲି ଅଢ଼େ ଅକ୍ଷର ସମସ୍ତଙ୍କର ବ୍ୟବହାର। ମାଇ ଗୋ, ଶୁଣ ଗୋ, ଶୁଣ ଗୋ। ପ୍ରେମ ବୋଲି ଅଢ଼େ ଅକ୍ଷର ସମସ୍ତଙ୍କର ବ୍ୟବହାର। ଇ ଜାନି ଜାନି କେହେ ସଜନା, ଜାନି ଜାନି କେହେ ସଜନା ଗୋ ମାଇ, ମାନି ଯା ସୁନା। ପ୍ରେମ ଭାବକୁ ନି କର ମନା, ପ୍ରେମ ଭାବକୁ ନି କର ମନା ଗୋ ମାଇ, ମାନି ଯା ସୁନା। ହଇ କି ରାଧା ମାଇ ଗୋ। ଆମେ ଜାଣା କହିଛୁ ଗୋ ମାଇ, ତମେ ଜାଣା କହେଲ ସେଟା ଆମେ କହେଲୁ, ଆମେ କହେଲା କଥା ତୁମେ କହେଲ। ଏବେ ଆମକେ ଦୁଇ ଲୋକ ଘରକେ ଯୋ ଦହି ଲବଣୀ ସର ଟିକେ ଦିଅ ଗୋ ମାଇ। ଆମର ଯେମିତି ପ୍ରଭାକର ଡନସେନା। ପ୍ରଭାକର ଡନସେନା। ଟାଙ୍ଗରୁ ପଦର। ସମ୍ମାନ ସହିତ 50 ଟଙ୍କା ପ୍ରଦାନ କରିଛନ୍। 50 ଟଙ୍କା ପ୍ରଦାନ କରିଛନ୍। ଆଉ ଗୋଟେ ଏଇଟା ଚିଠିଟେ ଲେଖିଛନ୍ ବାବୁ। ଚିଠିଟେ ଲେଖିଛନ୍। ପଢ। ଭଲ ପାଇବା ଚିଠି। ଦିଅର ହେଲା ଦେଢ଼ ଶଶୁର, ଦେଢ଼ ଶଶୁର ହେଲା ଘଏତା। ସମଧି କେନ୍ତା ହେଲା? ଇଟା ମୋର୍ ପ୍ରଶ୍ନ ଏଖେନ୍। ଆଜ୍ଞା ଟିକେ ଅଲଗା ଲେଖିଛେ। ଦିଅର ହେଲା ଦେଢ଼ ଶଶୁର, ଦେଢ଼ ଶଶୁର ହେଲା ଘଏତା, ଘଏତା ଫେର୍ ସମଧି ହେଲା, କେନ୍ତା ହେଇଛେ ମେନ୍ତା? ଘଏତା ପେହେର ସମଧି ହେଲା, କେନ୍ତା ହେଇଛେ ମେନ୍ତା। ଦିଅର ପୁରି ଦେଢ଼ ଶଶୁର। ସେ ଧନ୍ୟ ସେ ସ୍ତ୍ରୀ ଯେ ଦିଅର ହେଲା ଦେଢ଼ ଶଶୁର। ବୋଇଲେ ଦିଅରକେ ଦେଢ଼ ଶଶୁର ବି ହେଇଥିଲା। ଦେଢ଼ ଶଶୁର ହେଲା ଘଏତା। ସେ ଦେଢ଼ ଶଶୁର ଘଏତା ବି ହେଇଥିଲା। ହଁ, ହଁ। ବେଲେ କେନେ ସେ ସ୍ତ୍ରୀ ଆଉ କେନେ ସେ ଦେଢ଼ ଶଶୁର ଆର୍ କେନେ ସେ ଘଏତା ଆର୍ କେନେ? ଦିଅର ହେଲା ଦେଢ଼ ଶଶୁର, ଇ କଥା କହେବ କଥା। ଛି, ଛି, ଛି ରେ ନୁନି, ଛି। ତନକେ ଚିହ୍ନଲୁ, ମନକେ ଚିହ୍ନଲୁ, ଦିଲକେ ଚିହ୍ନଲୁ ନାଇଁ। ଏ ପ୍ୟାର, ପ୍ୟାର। ହେ ଶୁଣ, ଶୁଣ, ସୁଗିଆ ଜାନା ଦେଇ ନ ମାନ। ପୁରାଣ ଜ୍ଞାନର କଥା କର ଶ୍ରବଣ। ଶୁଣ, ଶୁଣ, ସୁଗିଆ ଜାନା ଦେଇ ନ ମାନ, ଆହା ଦେଇ ନ ମାନ। ପୁରାଣ ଜ୍ଞାନର କଥା କର ଶ୍ରବଣ। ପୁରାଣ ଜ୍ଞାନର କଥା କର ଶ୍ରବଣ। ଏକ ଦିନେ କୁନ୍ତୀ ଦେବୀ ସେ ବାଲ୍ୟ କାଲେ ଦୁର୍ବାସା ଆଶ୍ରମେ ଯାଇ ସେହି ରହିଲେ। ଏକ ଦିନେ କୁନ୍ତୀ ଦେବୀ ସେ ବାଲ୍ୟ କାଲେ ଦୁର୍ବାସା ଆଶ୍ରମେ ଯାଇ ସେହୁ ରହିଲେ। ନିତି ଦୁର୍ବାସାଙ୍କ ଦେଖ ସେବା କରଇ, ଆହା ସେବା କରଇ। ଏଥୁ ଅନ୍ତେ ଯାହା ହେଲା ଶୁଣ ହେ ଭାଇ, ଏଥୁ ଅନ୍ତେ ଯାହା ହେଲା ଶୁଣ ହେ ଭାଇ। ତ ପାଣ୍ଡବଙ୍କର ମା ହଉଛନ୍ କୁନ୍ତୀ ଦେବୀ। କୁନ୍ତୀ ଦେବୀ। କୁନ୍ତୀ ଦେବୀ ଯେତେବେଲେ ବାଲ୍ୟକାଳ ଥିଲେ, ଛୁଆ ଥିଲେ, ହଁ, ହଁ। ଆମର କୃଷ୍ଣ ପିଲା ଏଡ଼େ ଥିଲେ। ହଁ, ହଁ। ସେଇ ସମୟରେ କୁନ୍ତୀ ଦେବୀ ଦୁର୍ବାସା ଋଷିଙ୍କର ଆଶ୍ରମରେ ଯାଇକରି ଆଶ୍ରିତ ନେଇଥିଲେ। ଆଉ ସବୁଦିନ ଦୁର୍ବାସା ଋଷିଙ୍କର ସେବା ଯତ୍ନ ସେବା କରୁଥିଲେ। ତ ଛୁଆମାନେ ଯଦି କାହାର ଗୋଟେ କାମ କରବେ, ବୋଇଲେ ଆମେ ଯଦି ଏଡ଼କି ପିଲାଟାକେ ଆମେ ଦୋକାନ ପଠାମା, "ଯା ରେ ବାବୁ, ଖାଇବାଟା ଘିନି ଆନବେ", ବୋଇଲେ ସେ ଛୁଆକେ ଗୋଟେ ଆଶ ଥିବା ଯେ ମତେ ବି 2 ଟଙ୍କା କି 4 ଟଙ୍କା ଦେଲେ ମୁଇଁ ଘିନି ଖାଇବି। ତ ଯେତେବେଳେ କୁନ୍ତୀ ଦେବୀ... ଆଜ୍ଞା, ଟିକେ ଦୟାକରି ଶାନ୍ତି ଶୃଙ୍ଖଳା ରକ୍ଷା କର। ହଁ ଯେ, ହେନେ କଲ୍ କଲ୍ ହଉଥିଲେ ମୋର ମାଇଣ୍ଡ ତମର ବାଟ ଯିବା କି ଏଡ଼କେ ଆସବା? ତ କୁନ୍ତୀ ଦେବୀ କାଣା ଭାବଲେ, ଦୁର୍ବାସା ଋଷିଙ୍କର ତ ସବୁଦିନ ମୁଇଁ ସେବା ଯତ୍ନ କରୁଛେଁ, ଦୁର୍ବାସା ଋଷି ମତେ କାଣା ଗୁଟେ ଦେବେ ଉପହାରଟେ ବୋଲିକରି ସେମାନେ ଆଶା କରିଥିଲେ। ତ ଯେତେବେଳେ ଦୁର୍ବାସା ଋଷି ତାଙ୍କର ତପସ୍ୟା ସରିଗଲା, ତ ଦୁର୍ବାସା ଋଷି ସେଇ ଆଶ୍ରମ ଛାଡ଼ିକରି ଯେତେବେଳେ ପଲେଇ ଯାଉଛନ୍, ସେଇ ମା କୁନ୍ତୀ ତାଙ୍କର ପଛ ଘୁଞ୍ଚା ଯାଇକରି ଯାଉଛନ୍। ତ ଦୁର୍ବାସା ଋଷି ଯେତେବେଳେ ଉଲ୍ଟି କରି ଦେଖିଲେ, ତ କୁନ୍ତୀ ଦେବୀକୁ ଯେତେବେଳେ ଦେଖିଛନ୍, ଇ କୁନ୍ତୀକେ କାଁ ହେଲା ଯେ ସେ ମୋର ପଛେ ପଛେ ଆସୁଛେ ବଏଲେ। ତାପରେ ଜାଣି ପାରିଲେ ଯେ କୁନ୍ତୀ କିଛି ନା କିଛି ମୋର ଲଗୁନ୍ ଆଶା କରିଛେ ବଏଲେ। ଆଉ ସେଇ ଦୁର୍ବାସା ଋଷି ଗୁଟେ ମାଳା ଦେଇଥିଲେ। ଆଗୋ ଦୁର୍ବାସା ଋଷି ଦେଖ ସେ ଜପମାଳା ପ୍ରଦାନ କରିଥିଲେ ହେ ସାଧୁ ଭଲା। ଦୁର୍ବାସା ଋଷି ଦେଖ ସେ ଜପମାଳା, ସେ ଜପମାଳା ପ୍ରଦାନ କରିଥିଲେ ହେ ସାଧୁ ଭଲା, ପ୍ରଦାନ କରିଥିଲେ ହେ ସାଧୁ ଭଲା। ବାବୁ ଗୋ, ତ କୁନ୍ତୀ ଦେବୀକୁ ଦୁର୍ବାସା ଋଷି ଗୋଟେ ଜପ ମାଳା ଦେଇଥିଲେ। ଜପ ମାଳା। ଆଉ କୁନ୍ତୀକୁ କହିଲେ, ଇ ମାଳାକେ ତୁଇ ଜପବୁ, ଯାହାକେ ଡାକବୁ ସେ ଆସବା, ଆଉ ତୋର ସଙ୍ଗେ ରମଣ କରବା ବଏଲେ। ହଁ, ହଁ। ତ କୁନ୍ତୀ ଦେବୀ ଆଶ୍ଚର୍ଯ୍ୟ ହେଇଗଲେ। ହଁ, ହଁ। ଇ ସାମାନ୍ୟ ମାଳା ଜପଲେ କାଣା ଯାହାକେ ଡାକଲେ ସିଏ ଆସବେ? ଆଉ ଦିନେ ମୁଇଁ ପରୀକ୍ଷା କରସି ବୋଇଲେ, ଆଉ ସୂର୍ଯ୍ୟ ଦେବତାକେ ପରୀକ୍ଷା କଲେ। ପରୀକ୍ଷା କଲେ। ତ ସୂର୍ଯ୍ୟ ଦେବତା ଯେତେବେଲେ ମାଳା ଜପଲାକେ କୁନ୍ତୀ ଯେତେବେଲେ ଆସିଛନ୍, ହଁ, ହଁ। ତ କୁନ୍ତୀକୁ କହେଲେ, ତୁଇ ତ ମତେ ସ୍ମରଣା କଲୁ, ମୁଇଁ ତତେ ଆସିଛେଁ। ଦୁର୍ବାସା ମାଳା ଦେଲା ସମୟରେ ଗୁଟେ କଥା କହିଥିଲେ, ଯିଏ ଯାହାକୁ ଡାକୁ ସେ ଆସବା ଆଉ ତୋର ସଙ୍ଗେ ରମଣ କରବା। ଯଦି ରମଣ ନେଇ କରବା ବୋଇଲେ ସେ ସାରା ଜୀବନ ପର୍ଯ୍ୟନ୍ତ ନପୁଂସକ ହେଇକରି ରହିଯିବା। ତ ସୂର୍ଯ୍ୟ ଦେବତା ଯେତେବେଲେ କୁନ୍ତୀଙ୍କର ପାସକେ ଆସିଛନ୍, ଆଉ କାଣା କହେଲେ ଜାନିଛ? ତୁଇ ଯା, ମୁଇଁ ତୋର ସଙ୍ଗେ ଆଜି ରମଣ କରବି ବୋଇଲେ। ତ ସେଇ ସମୟରେ ବାବୁ ଯେତେ ଛୁଆ ଅଛି, କୁନ୍ତୀ ଦେବୀ ଛୁଆ ଥିଲେ। ମୁଇଁ ତ ତମର ସଙ୍ଗେ ରମଣ କରବାର ବୟସ ନାଇଁ ହେବାର ପ୍ରଭୁ, ଆଉ ମୋର୍ ସଙ୍ଗେ ତମେ କେନ୍ତା ରମଣ କରବ ବୋଇଲେ। ତ ସୂର୍ଯ୍ୟ ଦେବତା କହେଲେ, ମୁଇଁ ଯଦି ତୋର ସଙ୍ଗେ ରମଣ ନେଇ କରବି, ଯଦି ବ୍ରହ୍ମ ଦାନ ନେଇ କରବି ବୋଇଲେ ମୁଇଁ ସାରା ଜୀବନ ମୁଇଁ ନପୁଂସକ ହେଇଯିବି। ତ କୁନ୍ତୀ ଦେବୀ କହେଲେ, ତମର ଯେତେ ବ୍ରହ୍ମ ଅଛି, ମୋର୍ ଇ କର୍ଣ୍ଣରେ ଡାଲି ଦିଅ ବୋଇଲେ। ହଁ, ତ ସୂର୍ଯ୍ୟ ଦେବତା ଯେତେବେଲେ କୁନ୍ତୀଙ୍କର କାନରେ ବ୍ରହ୍ମକେ ଡାଲି ଦେଲେ, ହଁ, ହଁ। ସେ କର୍ଣ୍ଣରୁ ଗୁଟେ ପୁଅ ଜନ୍ମ ହେଲା, ତାର ନାମ ହଉଛି କର୍ଣ୍ଣ। କର୍ଣ୍ଣ। ସୂତପୁତ କର୍ଣ୍ଣ। ବିବାହ ନେଇ ହେଇକରି ପହଲା ପୁତ୍ର ପାଇଥିଲେ କୁନ୍ତୀ। ହଁ, ହଁ। କାହାକେ? କର୍ଣ୍ଣକୁ। ତ ଏନ୍ତା କରି କରି ପାଞ୍ଚ ପାଣ୍ଡବ ଯେତେବେଲେ ଜନ୍ମ ହେଲେ, ସମସ୍ତେ ଗୁଟେ ଗୁଟେ ଅଲଗା ଅଲଗା ବାପର ପୁଅ। ତ ଧର୍ମ, ଇନ୍ଦ୍ର ଏବଂ ପବନ, ଇମାନେ ହଉଛନ୍ ତିନି ଭାଇ। ତ ତିନି ଭାଇ କୁନ୍ତୀଙ୍କର ସଙ୍ଗେ ରହି ରମଣ କରିଛେ, ପ୍ରେମ କରିଥିଲେ, ତାଙ୍କର ଅରସରୁ ତିନିଟା ପୁଅ ମଧ୍ୟ ଜନ୍ମ ହେଇଥିଲେ। ହଁ, ହଁ। ତ ଆଜ୍ଞାଙ୍କର ପ୍ରଶ୍ନ ମୁଇଁ ପଢୁଛେ। ଦିଅର ହେଲା ଦେଢ଼ ଶ୍ୱଶୁର। ବୋଇଲେ ଧର୍ମକେ ଯଦି, ଧର୍ମ, ଇନ୍ଦ୍ର ଏବଂ ପବନ ତିନି ଭାଇ କିନି, ସର୍ବପ୍ରଥମେ ଧର୍ମକେ କୁନ୍ତୀ ଦେବୀ ଯଦି ବିବାହ କରିଥିଲେ, ବୋଇଲେ ଇନ୍ଦ୍ରକେ ଦିଅର ହେଲା ଦେଢ଼ ଶ୍ୱଶୁର। ବୋଇଲେ ଯଦି ପବନକେ ଯଦି କୁନ୍ତୀ ଦେବୀ ବିବାହ ହେଇଥିଲେ, ଇନ୍ଦ୍ରକେ ସେମାନେ ଦେଢ଼ ଶ୍ୱଶୁର। ଦେଢ଼ ଶ୍ୱଶୁର ବୋଲଥିଲେ। ଦିଅର ହେଲା ଦେଢ଼ ଶ୍ୱଶୁର, ବୋଇଲେ ଇନ୍ଦ୍ରକେ ଦେଢ଼ ଶ୍ୱଶୁର କହେଲେ। ହଁ, ହଁ। ଦିଅର ହେଲା ଦେଢ଼ ଶ୍ୱଶୁର, ଦେଢ଼ ଶ୍ୱଶୁର ହେଲା ଘଏତା। ବୋଇଲେ ସେ ଇନ୍ଦ୍ରକେ ଫେର୍ ଥରେ ବିବାହ କଲେ, ଇନ୍ଦ୍ରକେ ଘଏତା ବୋଲିକରି କହିଥିଲେ। ବୋଇଲେ ରମଣ କଲେ ବୋଲ। ହଁ, ରମଣ କଲେ। ତ ଦିଅର ହେଲା ଦେଢ଼ ଶ୍ୱଶୁର, ଦେଢ଼ ଶ୍ୱଶୁର ହେଲା ଘଏତା। ଘଏତା। ଘଏତା ଫେର୍ ସମଧି ହେଲା। ବୋଇଲେ ସେ ଘଏତା ଫେର୍ ସମଧି ହେଲା ବୋଇଲେ କିଏ ଜାନିଛ? ଇନ୍ଦ୍ରଙ୍କର ଅରସରୁ ଅର୍ଜୁନ ଜନ୍ମ ହେଇଥିଲେ। ଅର୍ଜୁନ ଜନ୍ମ ହେଇଥିଲେ। ତ ଇନ୍ଦ୍ରର ପୁଅ ହେଲା ଅର୍ଜୁନ। ଅର୍ଜୁନ। ଇନ୍ଦ୍ରର ଝିଅ କିଏ ଜାନିଛ? କିଏ? ଏ ତୁ ଅନ୍ତେ ଯାହା ହେଲା ସୁଜ୍ଞ ସୁଜ୍ଞ ଜନ। ଇନ୍ଦ୍ରଙ୍କ ଝିଅର ନାମ ହାରବତୀ ଜାଣ। ହାରାବତୀକୁ ନିକୁମ୍ଭାସୁର ହରଣ କଲା। ପଞ୍ଚ ପାଣ୍ଡବ ରକ୍ଷା ପାଇଁ ନିମନ୍ତେ ଚଲିଲା। ତ ଇନ୍ଦ୍ରଙ୍କର ପୁଅ ହଉଛନ୍ ଅର୍ଜୁନ। ଅର୍ଜୁନ। ଏବଂ ଇନ୍ଦ୍ରଙ୍କର ଝିଅ ହଉଛେ ହାରାବତୀ। ହାରାବତୀ। ହାରାବତୀର ରୂପ ଯୌବନକେ ଦେଖିକରି ଦିନେ ନିକୁମ୍ଭାସୁର ହାରାବତୀକୁ ହରଣ କରି କରି ତାର ପୁରକେ ନେଇଯାଇଛି, ଆଉ ପାଟରାଣୀ କରି କରି ରଖିବି ବୋଇଲେ। ତ ଯେତେବେଲେ ରକ୍ଷା କର, ରକ୍ଷା କର ବୋଲିକରି ହାରାବତୀ ବିଶ୍ୱ ବ୍ରହ୍ମାଣ୍ଡରେ ସେମାନେ ରଡ଼ି ଛାଡୁଛନ୍। ତ ହାରାବତୀଙ୍କୁ ରକ୍ଷା କରିବା ପାଇଁ ନିଜେ ପଞ୍ଚ ପାଣ୍ଡବ ଭାଇ ଭିତରେ ଅର୍ଜୁନ ରକ୍ଷା କରିବା ପାଇଁ ଯାଉଛନ୍। ହଁ, ହଁ। ତ ଅର୍ଜୁନ ଯେତେବେଲେ ନିକୁମ୍ବାସୁର ପୁରକେ ପହଞ୍ଚିଛନ୍, ତ ସେଇ ସମୟରେ କାଣା ହେଲା, ଅର୍ଜୁନଙ୍କ ରୂପ ଯୌବନକେ ଦେଖିକରି ସେଇ ହାରାବତୀ ମୁଇଁ ତମକୁ ବିବାହ ହେବି ବୋଲିକରି ପ୍ରସ୍ତାବ ରଖିଥିଲେ। ହଁ, ହଁ। ତ ସେଇ ସମୟରେ ନିଜର ଭଉଣୀକୁ ସେମାନେ ବିବାହ କରିଥିଲେ। କିଏ? ଅର୍ଜୁନ। ଅର୍ଜୁନ। ଯଦି ଭଗବାନ ଶ୍ରୀକୃଷ୍ଣ ତ ଛଳିଆ ଲୋକ ନା, ଛଳ କରିଦେଲେ ଯଦି ତାକେ ବାହା ନି କରମି ବୋଇଲେ ନିକୁମ୍ବାସୁରକେ ବଧ ନାଇଁ କରିପାରେ। ତ ସେଇ ସମୟରେ ନିକୁମ୍ବାସୁରକେ ବଧ କଲେ ଅର୍ଜୁନ ଏବଂ ହାରାବତୀଙ୍କୁ ବିବାହ କରିଥିଲେ। ତ ଦାଦାର ପ୍ରଶ୍ନ ହେଲା, ଦିଅର ହେଲା ଦେଢ଼ ଶ୍ୱଶୁର, ଦେଢ଼ ଶ୍ୱଶୁର ହେଲା ଘଏତା, ଘଏତା ଫେର୍ ସମଧି ହେଲା। ବୋଇଲେ ଇନ୍ଦ୍ରଙ୍କର ପୁଅ ହଉଛନ୍ ଅର୍ଜୁନ, ଆଉ ଇନ୍ଦ୍ରଙ୍କର ଝିଅ ହଉଛେ ହାରାବତୀ। ହାରାବତୀ। ତ କୁନ୍ତୀ ଇନ୍ଦ୍ରକୁ ସ୍ୱାମୀ ବି କହିପାରବେ ଏବଂ ସମଧି ବି କହିପାରବେ। ଡେଢ଼ ଶଶୁର ବି କହିପାରବେ। ସେଇ ଇନ୍ଦ୍ରକେ ଦିଅର ବଲବେ, ଡେଢ଼ ଶଶୁର ବଲବେ, ଘଏତା ବି ବଲବେ। ଏହିପରି ଜାଣ ଆଜ୍ଞା ପୁରାଣ ବିଧାନ। ଭୁଲ ଥିଲେ କ୍ଷମା କର ହେ ସଭାର ଜନ। ମହାଭାରତ ଆଦି ପର୍ବରେ ରହିଛି ପ୍ରମାଣ। ଗୀତର ସେ ରମାକାନ୍ତ କରିଲେ ରଚନା। ଚୋଖଲା। ହେ ମତେ ସାରିଦେଲ ଥିଲା କେ? ହଁ ଗୋ। ଇ ସାରିଦେଲା, ସାରିଦେଲା ରେ। ଦେଲା ରେ। ଇ ସୁରପିଲା, ଇ ଟିକେ ପିଲା, ଇ ନନ୍ଦର ପିଲା ଯାହା କଲା। ଇ ଟିକେ ପିଲା, ଇ ଶଶାଘାର ପିଲା, ଆଇଲା କେ ଚିଠି ଦେଲା, ଇ ରସିଆ ପିଲା ଯାହା କଲା। ଏ ମା। ଇ ମତେ ସାରିଦେଲା, ସାରିଦେଲା ରେ। ଇ ମତେ ସାରିଦେଲା, ସାରିଦେଲା ରେ। ଇ ସୁରପିଲା, ଇ ଟିକେ ପିଲା, ଇ ନନ୍ଦର ପିଲା ଯାହା କଲା। ଯେନେ ଦେଖିଲେ ଇ ଦଗାଦାର, ଯେନେ ଦେଖିଲେ ଇ ଦଗାଦାର ମା, ଇ ନଟ ନାଗର ଗୋ ଇ ଦହି ଚୋର। ଏ ମତେ ସେଠାରେ ହୁରିଆ କଲା ରେ, ସାରିଦେଲା, ସାରିଦେଲା। ଏ ମତେ ସାରିଦେଲା, ସାରିଦେଲା ରେ, ସୁରପିଲା, ଇ ଟିକେ ପିଲା, ଇ ନନ୍ଦର ପିଲା ଯାହା କଲା। ଆଗୋ ଦିନେ ଗଲା, ଛନେ ଗଲା, କିଛି କଥା ନାଇଁ। ଲୋକ୍ ଜାନଲେ କାଏଁ ବଲବେ ଗୋ, ଏ ବାବୁ ମୁଇଁ ପରେ ତୁମର ମାଇଁ। ଆର୍ ଇଜତ ମହତ ଥରେ ଗଲେ ଫିରି ଆସେ ନାଇଁ। ପରା ପାଟେ କାଏଁ ବଲବେ ଗୋ, ଏ ବାବୁ କାଏଁ ହେଲା ଇ ଭାଇ ଖାଇ। ଇ ପିଲାର ଦୁହି କାନକେ ଧରି ପଚେଇ ଦେତି। ଇ ପିଲାର ଦୁହି କାନକେ ଧରି ପଚେଇ ଦେତି। ନାଇଁ। ଛୁଆ ଅଛନ୍ ତ। ହେଲେ ଲାଗୁଅଛେ ଗୁଲୁଗୁଲା ରେ। ବସି ଦେ, ବସି ଦେ। ଗୁଲେ ବସି ଦେ, ବସି ଦେ। ଯାହା କଲା, ଏ ମତେ ସାରିଦେଲା, ସାରିଦେଲା ମା। କିଶୋର ପିଲା, ଇ ଟିକେ ପିଲା, ଇ ନନ୍ଦର ପିଲା ଯାହା କଲା। ପୁଣି ରାଧିକା ହୋଇଲେ ମୌନ। ମଦନ ଆରତେ ନନ୍ଦ ନନ୍ଦନ। ରାଧେ କବାଟକୁ ମାଇ ଦେଲା, ପିଟିଲା ଅଗଲା ଖଞ୍ଜି ସହିତେ। ରାଗେ କବାଟକୁ ମାଇଲେ ଲାତେ, ଲାତେ। ଫିଟିଲା ଗଲା ଖଞ୍ଜି ସହିତେ, ଶ୍ୟାମ ଭିତରକୁ ଗଲେ। ଉଠ ରାଇ ବୋଲି ବେନି ଭୁଜ ତୁଲି ନାରାୟଣ, ନାରାୟଣ। ଯାଇ ପଲଙ୍କ ପରେ ବସିଲେ ନାରାୟଣ। ତକ୍ଷଣେ ହୋଇଲେ ବାଳୁତ ତନୁ, ନିଦ୍ରା ତେଜି ରାଧା ଉଠି ଆସନୁ। ଅନ୍ଧ ଡାକୁଅଛି କାଲିଆ, କାଲିଆ। ଆରେ ଛୁଟା ଡାକେ ଜଗନ୍ନାଥ। ଦୁନିଆ ଗଢ଼ିଲୁ କେଡ଼େ ସୁନ୍ଦର। ନା ରଖି ତୋ ଗୋଡ଼ ହାତ। ଦୁନିଆ ଗଢ଼ିଲୁ କେଡ଼େ ସୁନ୍ଦର। ଆରେ ନା ରଖି ତୋ ଗୋଡ଼ ହାତ। ଅନ୍ଧ ଡାକୁଅଛି କାଲିଆ, କାଲିଆ। ଅନ୍ଧ ଡାକୁଅଛି କାଲିଆ, କାଲିଆ, ଛୁଟା ଡାକେ ଜଗନ୍ନାଥ। ଦୁନିଆ ଗଢ଼ିଲୁ କେଡ଼େ ସୁନ୍ଦର, ନ ରଖି ତୋ ଗୋଡ଼ ହାତ। ଆରେ ଦୁନିଆ ଗଢ଼ିଲୁ କେଡ଼େ ସୁନ୍ଦର, ନ ରଖି ତୋ ଗୋଡ଼ ହାତ। ଜୟ ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ଜୟ ଜୟ ଜଗନ୍ନାଥ। ଜୟ ଜୟ ଜଗନ୍ନାଥ। ମୃଗୁଣୀ ଡାକିଲା ତୋତେ ରେ, ତା ଡାକ ଶୁଣ ତୁ ଜିତେ। ଗଜ ଡାକିଲା ରତେ, କୁମ୍ଭୀର କୁମାର ସତେ। ଓ, ଆ। ମୃଗୁଣୀ ଡାକିଲା ତୋତେ ରେ, ତା ଡାକ ଶୁଣ ତୁ ରିତେ। ଗଜ ଡାକିଲା ରତେ, କୁମ୍ଭୀର କୁମାର ସତେ। ପତିତ ପାବନ ବାନା ଉଡ଼ାଇଲେ। ପତିତ ପାବନ ବାନା ଉଡ଼ାଇଲା, ରଖିଲା ଦୁଃଖୀର ମହତ। ଦୁନିଆ ଗଢ଼ିଲୁ କେଡ଼େ ସୁନ୍ଦର, ନ ରଖି ତୋ ଗୋଡ଼ ହାତ। ଦୁନିଆ ଗଢ଼ିଲୁ କେଡ଼େ ସୁନ୍ଦର, ନ ରଖି ତୋ ଗୋଡ଼ ହାତ। ଜୟ ଜୟ ଜଗନ୍ନାଥ। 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 କାଳିଆ ରେ। କହିଲୁ କେଡ଼େ ସୁନ୍ଦର। ନ ରଖିତ ଗୋଡ଼ ହାତ। बोल आनंद कंद भगवान की ଜୟ। बोल श्री राधा कृष्ण की ଜୟ। ଗ୍ରାମବାସୀଙ୍କର ମଙ୍ଗଳ ହୋ ଏକବାର। ହରି ବୋଲ। ଗ୍ରାମର ସର୍ବରିଷ୍ଟ ଶାନ୍ତି ହୋ ଏକବାର। ହରି ବୋଲ। ଗ୍ରାମର ସର୍ବ ଦେବା ଦେବୀ କି ଜୟ। ଜୟ ମା ସମଲେଶ୍ୱରୀ କି ଜୟ। ଜୟ ମା ରକ୍ତାମ୍ବରୀ କି ଜୟ। अपना अपना गुरु गोविंद की ଜୟ। भारत माता की ଜୟ। ବନ୍ଦେ ମାତରମ୍।